ଇଏ ମାମା ଘରକେ ଯିମା। ଏଟା ତାପରେ ଚାଲଲୁ ଉପେନ ଦାଦା ଘରକେ। ଆକେ ମାମା ଘରକେ। ଏଟା ମାନସୀ ବାଟ କଢ଼ଉଛନ୍। ପେଲ ନ ଏଟା। ଚାଲ, ଚାଲ ବେଟା। ମାମା ଘରକେ ଚାଲ ଯିମା। ଏଟା ପହଞ୍ଚି ଗଲା ଏବେ। ହଁ। ଆମର ଘରୁ ମାମା ଘରକେ। ଜୟ ହନୁମାନ, ଆମେ ପହଞ୍ଚିଗଲା। ଦେଖ, ଦେଖ, ଭାତ ଭୁତା ଖାଉଛନ୍ କେଁ ସେଇଟା ନି? ରୁଟି। ନମସ୍କାର। ହେଁ? ଚାଉଲ ବରା ମାମା ବୋଲସି କେଁ ମାନ। ସୁନ୍ଦରୀ ମାମା ଘରେ ଅଛେ ବୋଲତା କାଲି କାମ। ମୁଡ଼ି ପ୍ରଣାମ, ଏ, ଯା, ଚପଲ ଖୋଲ। ଚପଲ ଖୋଲି ଯା। ପ୍ରଣାମ କର। ବସ, ବସ। ମୁଇଁ କାଲି ତୁଇ ନାଇଁ ଆସିଏ ରେ? କାଲି ଆଇଥିଲୁ ଯେ ଆସି ନି ପାରଲି। ଆ, ଜୁତା ଖୁଲିକରି ଆ। ଆ, ମାମା ଏଟା ପ୍ରଣାମ କରୁ। ହେ ଦେଖ, କେନ୍ତା ତୁରନ୍ତ ପିଇ ଦେଖି। ପଟେ ଖୋ। ପଟେ ନେବା ଯା। ସୱାଲି ଦେବୁ ଯା। ଦେଖ, କେନ୍ତା ତୁରନ୍ତ ପିଉছি। ହେ ଦାଦା ପ୍ରଣାମ କରିଦେ। ପ୍ରଣାମ କରିଦେ। କାଲି ବେଲୁଡ଼ା ଗେଲ। ହଁ, କାଲି ବେଲୁଡ଼ା ଗେଲ। ଦେଖ, କେନ୍ତା ପିଉଛେ ଦେଖ। ଛିଁ ଦେବୁ ଯା ଟିକେ। କିଛି ନି କରେ, ଏନ୍ତା ଛିଁ ଦେବୁ। ଏନ୍ତା ଛିଁ ଦେବୁ। ଗୋ ମାତା ପରେ। ଆ, ପ୍ରଣାମ କରିଦେବୁ, ଛିଁ। କିଛି ନି କରେ, ଡରବୁ ବୋଲେ ହେବା କେଁ? ଛିଁବୁ ବୋଲେ, ଶିଖବୁ ବୋଲେ ସିନା ହେବା। ତୁରାନି ପିଉଛେ। ଆମର ଗାଈ ଖାଇସି। ସବୁ, ସବୁ। ସବୁ ଖାଇସି। ତୁଇ ଗାଈ କୁରକୁରି ବି ଖାଇସି। କୁରକୁରି ଖାଇସି, କଲା, ତୁରାନି ପିଇବା। କୁରକୁରି ଖାଇସି। ଯିମା କେବେ? ଖରା ମାସେ ଯିବ, ଆମେ ଖରା ମାସେ ତ ଆଉଛୁ ବଲାଙ୍ଗୀର ଯେ, ଆମ ଘରକେ ଖାଇଯିବ ଯେ ମତେ ଭଲ୍ ଲାଗ୍ବା। ରହ, ମୋର୍ ଗାଈ ବନେ ଫନେ ଧରି। ଯିମା, ବାଏ ବାଏ କରିଦେ। ଏ ମାମା, ବାଏ ବାଏ କରିଦେ। ଦିନେ ହେଲେ ଯିମି ନ। ତୁଇ ଦିନେ ଆଇବୁ ନା, ବାଏ ବାଏ। ନି ବାବୁ, ତୋରା ସୁଖା ଦିସେ, ଦିହ ଭଲ୍ ହେଇଗଲା। ହଁ, ଇ ଜର ଜୁରା ହଉଛି, ଶୁଖି ଯାଉଛି। ପଢି ପାରବେ ଛୁଆମାନେ ଟିକେ ହେନ୍ତା ଦିସେ ନାଇଁ। ଆଇବୁ ରହିବୁ ତ। ମାମା କାକା ଘରକେ ଯିମୁ ବୋଲୁଥିଲୁ, ଇଟା ମାମା କାକା ଘରକେ ଆଏଲା ଯେ ଇଟା। ଇଟା ତୁମର ଗାଁ କି? ଆମର ଗାଁ ନୁହେଁ ସେ। କେନ୍ ଗାଁ ନୁହେଁ ସେ? ବେନପୁର। ବଲାଙ୍ଗୀର। ବଲାଙ୍ଗୀର ବଲସନ୍। ଏ ତୁଣ୍ଡା ଆମର ଗାଁ। ଦେଖିଆ, ଦେଖିଆ, ଭାଇଟେ ଅଛେ। ଏ, ବଡ଼ମା ଅଛନ୍, ବାବା ଅଛନ୍। ସଭେ ଅଛନ୍। ବାହାରକେ କେଁ? ଭିତରକେ। କାଣା ଦେଖୁଛୁ, ଟିଭି କେଁ? ଏ ଦେଖ, ଦାଦା ଅଛେ ଦେଖ, ଶକ୍ତି ଦାଦା। ହେଁ? କାଁ କରୁଛୁ ବୋଲି କହିଦେ। କାଁ କରୁଛୁ, କାଣା ଦେଖୁଛୁ ବଲ, କାଁ କାର୍ଟୁନ୍ ଦେଖୁଛୁ? କହିଦେ, ପାଖେ ଯାଇ କହିଦେବୁ ଯା। କାଁ କାର୍ଟୁନ୍ ଦେଖୁଛୁ ବଲ? ଶକ୍ତି ଦାଦା ବୋଇଲେ ଏଟା। ଶକ୍ତି ଦାଦା, ଶକ୍ତି ବୋଇଲେ। ଦେଖୁଛି ଏଟା। ହଁ, ଦେଖୁଛି ଏଟା। କାର୍ଟୁନ୍ ମାନେ ଦେଖୁଛି। ହ୍ୟାଲୋ। ଭାଉଜ ଅଛି, କାହିଁ ଗଲେ? ଉପରେ ଅଛନ୍। ହେଦେ ବଡ଼ମା ଆଇଲେ। ଭାଉଜ ନମସ୍କାର। ଦେଖିଲୁ? ପାଦ ଛିଁକିରି। ଭଲ ଅଛ? ଭଲ ଅଛି। କେନ୍ତା ଅଛନ୍ ତ? ଶୁଖି ଯାଇଛ ଟିକେ। ହେ ଦାଦା ଆସିଗଲା। ଆୟୁଷ ଦାଦା। ତମେ କେବେ ପ୍ରଣାମ କର। କାକା। ତାକର ବିହାକେ ଆଇମି ବୋଲି କହିଦେ, ବାଏ କରିଦେ। ବାଏ ବାଏ କରିଦେ। ହାଁ? ବାଏ ବାଏ କରିଦେ, ବାଏ ବାଏ କରିଦେ। ମାମାକେ ବି। ଆଉ ସେ ଶକ୍ତି ଦାଦା ମାନଙ୍କୁ ଯା ବାଏ ବାଏ କରିଦେ ଯା। ବାଏ ବାଏ କରିକି ପଳିଆ, ଯୋଉ ହେସାନ ଅଛନ୍। ଆୟୁଷ ଦାଦା ବାଏ ବାଏ ବୋଲିଦେ। ଆସ ଏଟା। ବାଏ ବାଏ କଲୁ ସମକୁ? ହଉ, ଠିକ୍ ଅଛି। ରମା କାକା ଘରୁ ଏଇଟା ଯିମା ଏବେ। ବାହାରଲୁ। ବୁଲାବୁଲି ଚାଲିଛେ। ଗୋଟେ ମାମା ଘର ଆସିଗଲା ଏବେ। ପ୍ରଣାମ କର ମାମାକେ ବି। ସେ ନମିତା ଆମର ହେନ ପଢିଛନ୍ କେଁ ଯେ? ବିଏମପୁର। ବିଏମପୁର ଆଡ଼େ ନାଇଁ? ହଁ। ଦେଉଲିରେ। ନମିତା କେ? ହଁ, ଦେଉଲିରେ। ଜୁବଲି ଯେ ଭଲ ଅଛନ୍? ହଁ, ସମସ୍ତେ ଭଲ ଅଛନ୍। କିଛି ନାଇଁ ରେ, ଥାଉ, ଥାଉ। ମୁଇଁ ନି ପଲେ, ବନ୍ଧା ହେ। ବନ୍ଧା ହେଇଛେ ବେଟା, ବନ୍ଧା ହେଇଛେ। ବନ୍ଧା ହେଇଛେ, ବନ୍ଧା ହେଇଛେ। ଏ କୁନୁ ହେଇଥିଲୁ। ବନ୍ଧା ହେଇଛେ। ବନ୍ଧା ହେଇଛେ। ଏ ବାବୁ, ତୁଇ ଛୋଟ ହେଇଥିଲୁ ଯେ କିନି ହେନ୍ତା କରୁ ତୋର ମାମୁ ଘରେ। କ୍ୱାଲିଟି, କ୍ୱାଲିଟି ଦେଖେ। ହଁ, ଠିକ୍ ଅଛି, ଚାଲ। ହେଲା। ବଡ଼ ଘରକେ ଯିବା। ହଁ, ଏ ମାମା ଘରକେ, ଇ ମାମା ଭେଟଲା ନ। ଦାଦା ବି ଅଛନ୍। ବାବା ନମସ୍କାର। ଦେଖିଆ, ଦେଖିଆ, କିଏ କିଏ ଅଛନ୍ କୁଣ୍ଡା? କୁଣ୍ଡା ସବୁ ଅଛନ୍, ଚାଲ। ଦେଖିଆ। ନାତି, କେତେ? ଏଟା। ବସ୍, ଇନେ ବସ୍। ବସ୍ ମା। ବସ୍। ହଁ, ବସ। ହେଲା। ଦାଦା, ପ୍ରଣାମ କର। ଆଉ ମାମା ସାଙ୍ଗେ ପାଇବି। ହଁ, ପାରବେ କି ଦେଖମା ତ। ସେ ତୋର ସେ ଭାଞ୍ଜି ଘରେ ଝିଅଟେ ହେଲା, ପୁଅଟେ ହେଲା ରେ। ସୁମିତ, ସୁମିତ ଠିକ୍ ହେ। ହେନ୍ତା କେଁ? ହଁ। କେବେ? ଇ ବା 3 ବରଷ ହେଲା ନ ଗଲାନ। ହୋ, ହୋ। ଭସାଇ ଗଲାନ। ଏ ଶ୍ରାବଣ ମାସ ହେଲା ରେ ବେଟା। ହଏ, କୁଆଁ ଅଛେ। କୁଆଁ ବଡ଼ଟା ଅଛେ। ମାନଙ୍କର ଲାଗି ଦେଖ ତ ପୁତା। ହଏ, ହେଟା ରନ୍ଧା ଘର ଥିଲା। ଦେ, ବାରିଆଡ଼େ ଦେଖ, କେଡ଼େ କୁଆଁ ଅଛେ ଦେଖ। ଏ ବେଟା, ହେ କୁଆଁରେ କିନି, ମୋର୍ ଜିପକୁରାଟେ ପଡ଼ିଯାଇଥିଲା କିନି। ବୋଇଲେ ଦୁର୍ବା ଦାଦା ମୋର୍ କିନି, ମୁଇଁ ଟିନ୍ ଭିତରେ ବାଲ୍ଟିନେ ବସେଇକି ତଲକେ ଭିତରକେ ନେଇଥିଲା ମତେ। ହଁ, ଆର୍ ମୁଇଁ ସେ ଜିପକୁରା ବେଟିକି ଫେର୍ ଆନଲି ନା ଗୋ ବଡ଼ମା। ଇଟା ସେ କୁଆଁ। ବାଲ୍ଟିନ୍ ଭିତରେ ବସଲି ଆର୍ ଗଲି। ନାଇଁ, ମତେ ବସେଇ। ପାଏନ୍ କମ୍ ଥିଲା ଯେ। ଆଁଠେ ଆଁଠେ ପାଏନ୍ ଥିଲା। ବୋଇଲେ ମତେ, ମୁଇଁ କାନ୍ଦଲି ବୋଇଲେ ମତେ କିନି ବାଲ୍ଟିନେ ବସ୍ ପଏଲା। ଆର୍ ଟେଣା ପାଟିରେ ମତେ ତଲକେ ନେଲା, ମୁଇଁ ଫେର୍ ଜିପକୁରା ମୁଇଁ ବେଟଲି ଆର୍ ଆନଲି ଫେର୍। ହଁ, ଇ କୁଆଁରେ। ଫେର୍ ବସେଇକି ଫେର୍ ଉପରେ ଆନଲା, ପାଇଲି ଫେର୍। ମନେ ମଜା କରୁଥିଲ। ହଁ, ଇ କୁଆଁରେ। ବେଲେ ତମରନୁ ଉତ୍ପାତିଆ ଗୁଣ ଆଇଛି, ମୁଁ ବାବୁ, ମୁଇଁ ହେନ୍ତା ନି। ସେ, ଇଏ କାଇ ଉତ୍ପାତ? ଉଠି, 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 ବେଗ ଫେର୍ ଅଛି। ଇଟା ସେ କୁଆଁରେ ବାବୁ। ଇନେ ମୋର୍ ଜିପକୁରା ପଡ଼ିଯାଇଥିଲା, ମୁଇଁ କାନ୍ଦଲି। ବୋଇଲେ କିନି ତୋର୍ ବାବା, ଦୁର୍ବା ବାବା, ମତେ ବାଲ୍ଟିନ୍ ଭିତରେ ନେଲେ ଆର୍ ମୁଇଁ ଆନିକି ଆଇଲି। ପଚରାବୁ ଭେଟଲେ। ଇନେ ଗଧା ପଧା କରୁଁ ପାଏନ୍, ଟାଙ୍କି ଅଛେ, ଇ ଭିତରେ ଟାଙ୍କି ଅଛେ। ଗଧା ପଧା କରୁଁ। କେତେ ଲେମୁ ହେଇଛେ ଦେଖିଆ। ବାପରେ, ବହୁତ ଲେମୁ ହେଇଛେ। କେଡ଼େ କେଡ଼େ ଲେମୁ ଫଳିଛେ। ବଡ଼ଟା, ବଡ଼ଟା, ହେଟା ନାଇଁ, କଷିଟା। ଯା, ମାମାର୍ ସାଙ୍ଗେ ଯା। ଗୁଟେ ନ ତୁଲବୁ। କଣ୍ଟା ଲାଗବା, କଣ୍ଟା। କଣ୍ଟା ଲାଗବା ଦେଖ। ତୁଲଲୁ କେଁ? ଆନ୍ ଦେଖେଇ ଦେ ମତେ। ଗୁଟେ ନ ନି କିଏ ଖାଇବା? କଣ୍ଟା, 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 କଣ୍ଟା ଅଛି। ଦେଖା, ମତେ ଦେଖେଇ ଦେ। ଦେଖ, ଲେମ୍ବୁ, ଲେମ୍ବୁ ଦେଖେଇ ଦେ, ଲେମନ। ୱାହ, ଟୁ ଲେମ୍ବୁ। ମାମା ତୁଲି ଦେଲେ, ଦେଖିଲୁ? Thank you ବୋଲି ଦିଅ ମାମାକେ। ମାମାକେ thank you ବୋଲି ଦିଅ। ଦାଦାକେ ଦେଖେଇ ଦେ। ଲେମ୍ବୁ କେନ୍ତା ଦେଲୁ ଦାଦା, କେତେଟା ଲେମ୍ବୁ? ହଁ, ଠିକ୍ କଲୁ। ଖାଇମୁ ଭାତ ବୋ। ପଖାଲ ଭାତ ଖାଇମୁ ବୋ। ପଖାଲ ଭାତ ଖାଇମୁ ବୋ। ଠିକ୍ ଅଛି। ନେ। କେନ୍ତା ସେଣ୍ଟ ହଉଛେ, ନାକେ ଟିକେ ଶୁଙ୍ଘି ଦେ। ହଁ? ବାହ। ହଁ। ଲେମ୍ବୁ ବାସୁଛେ। ହଁ। ହେନ୍ତା ଗଛ୍। ବାରିଆଡ଼େ ଗଛ୍ ଅଛେ କି ନି? ହଁ। ଲେମ୍ବୁ ଗଛ୍। ହଁ। ସେନ ହେନ୍ତା ତୁଲି କରି ଆନସନ୍, ଆର୍ ଫେର୍ ଫ୍ରିଜରେ ରଖବା ଧୁଇ କରି। ହଁ। ଯେ ଏଟାକେ ସେ ନାଇଁ। ଭଲ୍ ସ୍ମେଲ୍ ହଉଛେ? ହଁ। ଦେଖିଲୁ? ଭଲଟା, ହଁ। ବାହ, ବାହ ବୋଇଲେ। ହଁ। ବଢ଼ିଆ। ବଢ଼ିଆ, ବହୁତ। ହଁ। ଧୁଇଲେ ଭାତେ ଖାଏମା। ହଁ। ଇଟା ପୁର୍ନା ଘର୍ ନାଇଁ? ପୁର୍ନା ଘର୍ ଇଟା ଆମର୍ ଦୁର୍ବା ଦାଦା ଘରଟା। ଇନେ ସେ ପର୍ଚି ଥିଲା ନି? ଧବା ଥିଲା, ଭାଙ୍ଗିଦେଲ ସବୁ। କନ୍ଧା ଘର୍ ସବୁ ଥିଲା। ସେ ଉପର ରାସ୍ତା ଅଛି ତାହେଲେ ବି ଏବେ ନି? ଇନେ ଟିଭି ଦେଖୁଥିଲୁ ରାମାୟଣ ବସିକିରି। ଇନେ ପୁରା ଲମେ ଲମ ଲୋକ୍ ବସିକିରି। ବଡ଼ମା, ଇନେ ଟିଭି ରଖା ହେଇଥିଲା ନି ହେନେ? ବସ୍ତାରେ ଟିଭି, ଇନେ ପୁରା ଲୋକ୍ ପେକ୍ ବସିକିରି। ହଁ, ଦାଦାଟା ବଡ଼। ଇଟା ତମରଟା ନାଇଁ କେଁ? ଇଟା ତୋର ବାବା। ତମରଟା। ଇଟା ବଡ଼ ଦାଦାଟା, ହେ ମଝି ହେଟା। ଶାଗୁଆ ଗାମଛା ପିନ୍ଧିଛନ୍। ହଁ, ହଁ। ବଡ଼ ଦାଦାଟା ହେଟା। ଆମର୍ ଘରେ। ଦାଦାର ବାପା ତାମାନେ। ଦାଦା, ଫଟୋ ଅଛି ନା ଆମ ଘରେ? ଦାଦାର ଦାଦା। ନାଇଁ। ବଡ଼ ଦାଦା। ହଁ, ଯେ ଆମ ତିନିଟା ଭାଇ ନି ମାନେ। ତମର ବୋଉ ରେଗା ଧରିକରି ତୋର ଦାଦା ହେଟା ହେଇଛ। ଏଇଟା ଆମର ଗୁରୁ ଅଜା। ଗୁରୁ ଅଜା। ଇ ଦାଦା, ଆମର ଦାଦା, ରମା ଘର ଦାଦା, ତିନି ଭାଇ, ଆଉ ଗରିବ କାକା ଘର ଝିଅ, ଇ ମାମା, ଚାରି ଭାଇ ଭଉଣୀ ମାନେ। ଇଟା ଧାନ୍ ରଖବାର୍ ଲାଗି ଇଟା ରଖସୁଁ ବେଟା। ଇନେ ଲମେ ଲମ ପୁରା ଟିଭି ଦେଖୁଥିଲୁ ଇଟା। 20 ଲୋକ୍, 30 ଲୋକ୍ ପୁରା ଆଁ କରି ଦେଖୁଁ ଇନ। ରାମାୟଣ, ହେ ଟିଭି, ହେ ବସ୍ତାନେ ଏଟା ଟିଭି ରହେବା। ଇଟା ଟିଭି ଆମେ ଦେଖି ଆସୁ ଇନକେ ପୁରା ସବୁଦିନ। ଦୁର୍ବା ଦାଦା ଉପରେ ରହୁଥିଲା ନା? ହଁ। ଏଟା ଯେ 30,000 ଦେଇକରି ଏଟା ବଡ଼ ଟିଭି ପୁତା, ସେ କାଏଁ ଟିଭି ବୋଲସି? ହଁ, ରାସ୍ତା ଥିଲା ନି, ଏଟା ଉପରକେ ରାସ୍ତା। ଏଟା ଜାଲି ହେଇଛେ ଯେ ନି ଚଢ଼ା। ହଁ, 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 ଏଟା ଇଆଡୁ। କେତେ ସକେଲି ରେ। ଇ ଉପରେ କେତେ ଖେଲା ଖୁଲି କରିଛୁ ଆମେ। ହଁ। ଚଢ଼ା ଉତରା। ପଇସା ରଖିଥିବା ଦୁର୍ବା ଦାଦା, କଏନ୍ ମାନେ ଆମକୁ ଦେବା ଫେର୍। ଗୁଟେ ଗୁଟେ ଚକୋଲେଟ୍ ଖାଇବା ବୋଲିକିରି, ବାକ୍ସୁ କାଢ଼ିକିରି। Bye bye. ମାମା, ବାଏ ବାଏ। ଦାଦା ବି, ଦାଦାକେ ବି। ଯିବ ବୋଇଲେ? ଯିବ ବୋଇଲେ? ଇଟା ଡେମପୁର କେନେ ରହୁଛ? ଚମ୍ପାପୁର। କହିଲି, କହିଲି। ଚମ୍ପାମାଲ କେଁ? ଚମ୍ପାପୁର। ଚମ୍ପାମାଲ ପାଖେ। ଯିବ ଗୋ? ଖରା ମାସ ତ ଆଏମୁ। ଯେନେ ବଲାଙ୍ଗୀରକେ ଯିବ। ଚାବେ କଲୁ? ଆମ ଘରକେ ଯିବ। ଠିକ୍ ଅଛି। ରମା କାକା ଘରୁ ଏଇଟା ବାହାରଲୁ, ପଲାମୁ ଏବେ। ବୁଲାବୁଲି ଚାଲିଛେ ତାଲ୍। ମୁଇଁ ସରବାର ବିହାଘର ଫେର୍ ଅଛେ, ରିସେପସନ୍ ଅଛେ ଆଜି। ୟାର ବାଏ ବାଏ କରିଦେ ମାକେ। ଏ ବାବୁ। ବାଏ ବାଏ। କେନ୍କେ ଆଇଥିଲ କହ ତ ହେ? ରମା କାକା। ରମା କାକା। ଆଉ ବଡ଼ମା। ବଡ଼ମା। ଯେ ରମା କାକା ଘରେ କେନେ ରହୁଛନ୍ କି? ମାମା। ରମା କାକା ଘରେ କେନେ ରହୁଛନ୍? ରହ ନ, ରମା କାକା ଘରେ କେନେ ରହେସନ୍? ରମା କାକା। ନାଇଁ, ତାକେ ଇହାଦେ କେନେ ଅଛନ୍? ଝାରସୁଗୁଡ଼ା। ଝାରକୁମୁଡ଼ା। ଝାରକୁମୁଡ଼ା ନାଇଁ, ଝାରସୁଗୁଡ଼ା। ଝାରସୁଗୁଡ଼ା। ଝାରସୁଗୁଡ଼ା ଅଛୁ। ହଁ। ବଲା ଆମେ ଚଲୁଛୁ, ବିହାଘର ଦେଖି। ବିହାଘର ଦେଖି ବରି ଯାଉଛି। ଦାଦା ଆସିଗଲେ, ଦେଖ, ଦାଦା ଆସିଗଲେ। ଦାଦା, ଦେଖେଇ ଦେ ସବୁ ଘର ଦୁଆର ଦେଖେଇ ଦେ। ବିହାଘର ଦେଖେଇ ଦେ, ସବୁ ଦେଖେଇ ଦେ। ବିରି ବରା ବି ଦେଇଦେବୁ, ବିରି ବରା ବି। ହଁ, ନମସ୍କାର। ଦାଦା ଦେଖେଇ, ଦାଦା ଦେଖେଇ ଦଉଛି।